ଆଶା ଆପଣମାନେ ସମସ୍ତେ ଭଲରେ ଥିବେ, ଆମେ ବି ବଢ଼ିଆ ଅଛୁଁ। ଆଜିର୍ ଦିନ ହେଇଗଲାନ ସୋମବାର ଦିନ, ଆଉ ତାରିଖ ହଉଛେ 24, ଆଉ ଦିଆଲି। ଆଜିର୍ ମା ଲକ୍ଷ୍ମୀଙ୍କର ପୂଜା ହେସି। ଆଉ ଆପଣ ସମସ୍ତଙ୍କୁ ମୋ ତରଫନୁ, ମୋ ପରିବାର ସମସ୍ତଙ୍କ ତରଫନୁ ହାପି ଦିୱାଲୀ, ଢେର ସାରା ଶୁଭକାମନା, ଢେର ସାରା ଶୁଭେଚ୍ଛା। ତ ଆପଣମାନେ କେନ୍ତା ମନଉଛନ୍ ଦିୱାଲୀକେ, ଆଉ ଆମେ କେନ୍ତା ପ୍ରକାରେ ମନାସୁଁ ଦିୱାଲୀକେ, ପୂଜା କେନ୍ତା କରସୁଁ, ସବୁ ଆପଣମାନଙ୍କୁ ଏଇ ଭିଡ଼ିଓରେ ଦେଖବାର୍ ଲାଗି ମିଲବା। ତ ତାର୍ ଆଗନୁ ଆଜି ଦିୱାଲୀ ଲାଗି କାଏଁ କାଁ ଗିଫ୍ଟ ମାନେ ଆସିଛେ ଆମର୍ ନିକେ, ମାନେ ଇମାନେ ନେଇକରି ଆସିଛନ୍ କହ, ତାଙ୍କୁ ମିଲିଛେ ଗିଫ୍ଟ ମାନେ। ତ ସବୁ ଆଜି ଆପଣମାନଙ୍କୁ ଏଟା ମୁଇଁ ଦେଖଉଛେଁ, କାଣା କାଣା ଆନିଛନ୍ ସେଥି, ଦେଖମା। ଏତେ ମାନେ କି ବହୁତ ବଡ଼ଖା ପେଟି ଗୁଟେ ଅଛେ, ସେ ପେଟିରେ କାଣା କାଣା ଅଛି ଦେଖମା। ପରେ ରାତିର୍ ଲାଗି ଆଜି ପୁଡ଼ି, ଖିରି ଏଟା ମାନେ ସବୁ ବନା ହେବା, ଏଟା ଫିର୍ ବନାବାଟା ମୁଇଁ ତିଆରି କରମି। ତ ପହେଲା ଆମେ ଦେଖିନୁ ଗିଫ୍ଟଟା କାଣା କାଣା ଅଛି ସେଥି, ତାରପରେ ଫିର୍ ଆଉ କାଣା ଆଗକେ କରୁଛୁଁ, ଫିର୍ ସବୁ ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରମି। ତ ଏଟା ଦେଖୁନ୍, ପହେଲାଟା ଦେଖୁନ୍, ହୋଟେଲ ତୁଲସୀର ଏଟା ମିଠାଇ ମାନେ ଯେନ୍ଟା ଆସିଛି ଗିଫ୍ଟ ଥି ପ୍ୟାକିଂ ହେଇକରି, ତ ଦେଖଉଛେଁ ଆପଣମାନଙ୍କୁ। ତ ଦେଖୁନ୍, ଏଟା କାଜୁ ବର୍ଫି ଅଛି ଏକ ଲାଇନ୍। ତାପରେ ଏଇଟା ଦେଖୁନ୍, ବର୍ଫି ମାନେ ଏଇଟା ଅଛି। ଏଇଟା ମୋତିଚୁର ଲଡୁ ଏ। ତ ଏଇଟା ବେସନ ଥିର୍ ଏ ନାଇଁ? ବେସନ ଥିର୍ ବର୍ଫି ଏଇଟା, ବେସନ ଥିର୍ ବର୍ଫି ଯେନ୍ଟା କାଜୁ ପିସ୍ତା ସବୁ ଦେଇକରି ଏକଦମ ପୁରା ମସ୍ତ ବନା ହେଇଛେ, ଘି ସର ସର। ଏଟା ମୋତିଚୁର ଲଡୁ। ଏ ସବୁ ଆସିଛେ ମିଠାଇ ମାନେ ଗିଫ୍ଟରେ। ତାରପରେ ଦେଖୁନ୍, ଏଟା କି ବଡ଼ କାର୍ଟୁନରେ ଏଇଟା ଆସିଛେ ଛୁଆମାନଙ୍କର ଲାଗି। କାଣା କାଣା ଏ ଏଇଟା ଫଟକା ମାନେ ସବୁ। ଚୁଟକି ପାକିଟ୍ ମାନେ ଏଟା ଦେଖୁନ୍, ଏଟା ଚୁଟକି ପାକିଟ୍ ମାନେ, ଏଟା ସରସରୀ ପୁଡ଼ିଆ ମାନେ ବାବୁ। କେତେ ପ୍ରକାରର ଫଟକା ମାନେ ଅଛେ, ଦେଖିପାରୁଥିବେ ଆପଣମାନେ। ଏ ବା, ପଡ଼ିଗଲା। ଏଟା କୁଟି ମାନେ। ଏଟା କେତେ ପ୍ରକାରର ଫଟକା ଦେଖୁନ୍ ଏଟା। ବନ୍ଧୁକ ଗୁଟେ ହେଲେ ଦେଖା, ଇଆଡ଼େ ଦେଖା, ଇଆଡ଼େ ଦେଖା ରେ, ଏ ବନ୍ଧୁକ ଦେଖା, ବନ୍ଧୁକ ଗୁଟେ ହେଲେ ଅଛେ, ଦେଖୁନ୍, ବନ୍ଧୁକ ବି ଗୁଟେ ଦେଇଛନ୍। ତ ଏଇଟା ଗୁଲି ଲଗା ତୁମଲା। ଏ ବାବା ରେ, ହଁ, thank you papa. ଏଇଟା ବି ସରସରୀ ବାଗିର୍ ଲାଗୁଛେ ନେ? ସରସରୀ। ବାପରେ, ଚକ୍ରି ଦେଖୁନ୍, କେତେ ବଡ଼ ବଡ଼ ଚକ୍ରି ଅଛି। କି ସାରା ଗିଫ୍ଟ। ये क्या है? ले। ଏଟା ବି ଫଟକା ବେଟା। ହେନେ ଜାନି ଫୁଟେଗା, କେଭେ ନିଏ ମାରି। ଏ ବୁଆ। ନା। ଦେଖା ଦେ। ମାର। ମାର। ମାର ରେ। ଏ, କାହାରି ସାମନେ ଏନ୍ତା ନାଇଁ ମାରବୁ, ଡରି ମରବି। ଇଟା ପଡ଼ି ଯାଇଛେ ହୋ, ଚକ୍ରି। ଆଉ ଗୋଟେ ଏଇଟା ଗୋଟେ କାଣା, ଏଇଟା ବି ସସ୍, ହେଁ? ଏ ବୁଆ, ଏଇଟା ଦେଖୁନ୍, ସେ ପୁରା କେତେ ଲମ୍ବା ଥିସି ନି, ହେନ୍ତା ବାଲା ସରସରୀ ଏ। ଆଉ ଏଟା ସବୁ ଛୁଆମାନଙ୍କର ପସନ୍ଦର ଫଟକା ମାନେ, ଯେନ୍ତା ଛୁଆମାନେ ଫଟେଇ ପାରବେ। ଆଉ ସରସରୀ, ଫୁଲଜଡ଼ି, ଚୁଟକି ମାନେ, ଲେସୁନ୍ ଫଟକା, ଏଇଟା ମାନେ ସବୁ ଅଛେ ଯେନ୍ଟା ଛୁଆମାନେ ଫଟେଇ ପାରବେ। ତ ଆଉ କାହା କାହାକେ ଗୁଡ଼ା ଦୁଗୁଡ଼ା ଦେଲେ ଖା ଦେଇଦେମୁ। ଏତ୍କି ସାରା ଛୁଆମାନେ କାଣା ଫଟାବେ? ଏତେ ଛୁଆମାନେ ଏକଲା ଫଟାବାଟା ଠିକ୍ ନୁହେଁ। ये क्या है? ये मिर्ची फटाका, ये चकली। ଏଟା ଗୋଟେ କାଣା ଆଜି? ତ ଏଥିରେ ଅଧା ଅଧା ବହଟା ହେଇଗଲାନ। ତାରପରେ ଇଟା ଗୁଟେ ଇଟା ଫଟକାଟେ ଦେଖୁନ୍ ନା, ଯେନ୍ଟା ଆକାଶେ ଯାଇକରି ଫାଟସି, ପୁରା ରଙ୍ଗ ବେରଙ୍ଗ ହେଇକରି ପୁରା, ସେଟା ଏଇଟା। ମୁଇଁ ତ କେଭେ ନା ଦେଖିଥି କହ, ପହେଲା ଥର ଏଇଟା ଦେଖୁଛେଁ ମୁଇଁ। ତ କେନ୍ତା ପ୍ରକାରେ କାଣା ହେସି ଯେ ଆଜିର୍ ଏଇଟା ପହେଲା ଦେଖ୍ମି ଫଟକାଟା। ବାକି ଦୁସରା ମାନେ ଫଟାସନ୍ ଟା ଦେଖିଥିଲି ମୁଇଁ। ଆଉ ଇଟା ଦେଖୁନ୍ ରକେଟ୍ ବାଲା କେତେ ରକମରଟା ଅଛି। ଏଟା ସବୁ ଅଧା ଅଧା ଦେଇକରି ବି ଅଧା ଅଧା ଏଟା ବାହାଚିଛି, ଯେନ୍ଟା ଫଟାବେ ଛୁଆମାନେ। ଛୁଆମାନଙ୍କର ସାଙ୍ଗେ ସାଙ୍ଗେ ତାର ବାପା ବି ଫଟାବେ, ଆଉ ମୁଇଁ ବି କହ, ମୁଇଁ ବି। ହେଲେ କିନି ଏନ୍ତା ଫଟକା ମାନେ ଫୁଟାବାଟା କିନି ମତେ ବହୁତ ଡର ଲାଗ୍ସି। ତ ମୋର୍ ଭାଗେ ସରସରୀ ଖାଲି ଆଏସି, ମୁଇଁ ସରସରୀ ହିଁ ଖାଲି ଜଲାସି, ଆଉ ବାକି କିଛି ନ ଛିଏଁ ନ ଜଲେ, ମୁଇଁ ଖାଲି ଦେଖ୍ସି କିଏ କେନ୍ତା ଜଲଉଛନ୍। ଆଉ ମତେ ବହୁତ ଡର ଲାଗ୍ସି। ଛୁଆମାନେ ଭଲି ଫଟେଇ ପକଉଥିସନ୍, ଲେକିନ୍ ମତେ ଡର ଲାଗ୍ସି, ମୁଇଁ ଛିଏଁ ନାଇଁ। ତାରପରେ ଦେଖୁନ୍, ଏଟା ଆମର୍ ସ୍ନେହା ବନଉଛେ ରଙ୍ଗୋଲି, ଆଉ କେତେ ସୁନ୍ଦର ଡିଜାଇନ ବନେଇଛେ ରଙ୍ଗୋଲି, ଆପଣମାନେ ଦେଖି ପାରୁଥିବେ। ବହୁତ ହି ବଢ଼ିଆ ଲାଗଲା। ଆଉ ଆପଣମାନଙ୍କୁ କେନ୍ତା ଲାଗଲା ରଙ୍ଗୋଲିର ଡିଜାଇନଟା ଯେ କହେବେ ଆପଣମାନେ। ଆଉ ଇଆଡ଼କେ ସନ୍ତୋଷୀ ଉର୍ବଶୀ ଏଟା ବନଉଛନ୍। ତାପରେ ଦେଖୁନ୍, ଏଟା ବନା ହଉଛେ ଖିରି, ଖିରି ବନା ହଉଛେ। ଫିର୍ ଇହାଦେ କା ଏଟା ଦେଇଦେମି ଅମୁଲ ମିଠାଇ ମେଟ୍। ଦେଖୁନ୍ ଏଟା। ଖିରିଟା ଆମର୍ ହେଇ ଆସିଥିଲାନ, ଆଉ ଟିକେ ଫୁଟବାର୍ ଲାଗି ଦେଲି, ତାରପରେ ହେଇଗଲା। ଆଉ ଦେଖୁନ୍, ଇହାଦେ କା ଏଟା ସ୍ନେହା ଆମର୍ ରଙ୍ଗୋଲି ବନଉଛେ ହଲ୍ ନ ଆମର୍। ତାରପରେ ଫିର୍ ପୂଜାର ଲାଗି ରେଡ଼ି ହେଲୁ। ତ ସାଙ୍ଗମାନେ, ଆମେ ମାଇ ପିଲା ସଭେ ଯାକି ତିଆର୍ ହେଇଗଲୁନ, ଆଉ ଜଲ୍ଦି ସେ ଜଲ୍ଦି ପୂଜା କରିକରି ଫିର୍ ଦୁକାନ ଯିବେ, ଦୁକାନେ ପୂଜା ହେବା। ତ ଦେଖୁନ୍, ଏଟା ସବୁ ଏନ୍ତା ପ୍ରକାରେ ଆମେ ସଜେଇଛୁ। ତ ଦେଖୁନ୍ ସାଙ୍ଗମାନେ, ଏନ୍ତା ପ୍ରକାରେ ସଜା ହେଇଛେ, ବେଶୀ କିଛି ହେନ୍ତା ଫୁଲ୍ ଫାନସ୍ ତ ନାଇଁ ଲଗେଇ ଆମେ। ତ ଦେଖୁନ୍, ଏଟା ପ୍ରସାଦରେ ଏଇଟା ମିଠା ମାନେ ସବୁ, ଆଉ ଖିରି ବନେଇଥିଲି, ଲିଆ, ବତାସା, ତାପରେ ଏଟା ଫୁଲ୍, ପଦମ୍ ଫୁଲ୍ ଆନିଥିଲି, ଗୁରସ୍, ଏଟା ମାନେ ସବୁ। ତ ପୂଜାର ସଜବାଜ କରୁଥିନୁ ଆମେ, ଆରମ୍ଭ ନାଇଁ ହେଇଥିନ, ତାକୁ ଆସଲା ଜରୁରୀ ଫୋନ୍ ଦୁକାନନୁ। ତାପରେ କହିଲି କି ମୁଇଁ ଦୁକାନ ଯାଉଛେଁ ଆଉ ସେନଲେ ପୂଜା କରିକରି ପଲେଇ ଆସ୍ମି କହିଲି, ଆଉ ଲେଟ୍ ହେବା ବହୁତ୍, ପୂଜା କରି ପକେଇଥିବ କହିଲି। ତ ଭେଟ୍ ଟାକଲୁ, ତାରପରେ ଏଇଟା ଫିର୍ ମା ଝି ଆମେ ପୂଜା କରୁଛୁଁ। ସଭେ ପୁରା ପୂଜା ପାଠ କରି ସକି ନେଇଥିଲିନ, ଦିଆ ମାନେ ଜଲେଇ ପକେଇଥିଲିନ। ତାପରେ ଦେଖୁନ୍, ଫୁଲ୍ ମାଲାଟେ ବନେଇଥିଲି ମୁଇଁ, ତ ପିନ୍ଧେଇ ଦଉଛେଁ ମା'ଙ୍କୁ। ଆଉ ଫୁଲ୍ ଚନ୍ଦନ ସବୁ ଲଗେଇ ଲଗା ସଖି ନେଇଥିଲି ନା, ପ୍ରସାଦ ମାନେ ବି ସେ ଉପରେ ଥୋଇ ଦେଇଥିଲି ନା। ତାପରେ ଇହାଦେ ଏଇଟା ଆରତି କରୁଛୁଁ, କର୍ମୁ କହ ତ ମା ଝି। ଆଉ ଆମର ପ୍ରିନ୍ସେସ୍ ଯାଇଛେ ତଲକେ, ସେ ଫଟକା ମାନେ ଫୁଟଉଛନ୍ ବେଲେ ସେଟା ସେ ଦେଖୁଛେ। ଛୁଆମାନଙ୍କଟା ହେନ୍ତା ଏ ପୂଜା ନ ଥା ବେଟା, ପୂଜା କର୍ମା କହିଲେ ହେଲେ ହଁ ବଏଲା ସେ ପଲେଇ ଯାଇଛେ। ତ ଏଟା ସବୁ ପୂଜା କରି ସରଲାଟା, ଇହାଦେ ଆରତି। ତାପରେ ଫିର୍ ଭୋଗ ପ୍ରସାଦ ଛଡ଼େଇ ଦେମୁ, ଯେତ୍କି ମିଠା ମାନେ ଖିରି ଯେନ୍ ପ୍ରସାଦ ଲାଗି ରଖିଛେଁ, ଆଉ ଯେନ୍ କଉଡ଼ି ଆନଲା ହେଇଥିଲା ସେଟା ବି ରଖିଦେଇଛେଁ ପୂଜାନ। ଦେଖୁନ୍, ଇହାଦେ କେଟା ସବୁ ଆଡ଼କେ ଆରତି ଦେଖେଇକରି ଆନୁଛେଁ। ତାପରେ ସ୍ନେହା ଫୁଲ୍ ଚଢ଼ାଲା, ଆଉ ସେଟାକେ ଡାକଲୁ ଯେ ବି ସେ ନାଇଁ ଆଏଲା ଆମର୍ ପ୍ରିନ୍ସ। କେତେ ଢୁଢା କରୁଛନ୍ ଫଟକା ମାନେ ଫୁଟଉଛନ୍, ଡର ଲାଗୁଛେ ଶୁନିକରି। ତ ଲାଡୁ ଟିକେ ଦେଖେଇ ଆନସି ଆପଣମାନଙ୍କୁ, ଫିର୍ ଯିମା ଉପରକେ। ଛୁଆମାନେ କେନ୍ତା ଫଟକା ଫୁଟଉଛନ୍ ଦେଖମା। ମାମି, कहाँ जा रहे हैं? अनन्या लोग भाग रहे हैं, ये देख। हैप्पी दिवाली बोल, हैप्पी दिवाली बोल। बोल, हैप्पी दिवाली। अनन्या नहीं बोलेगी। क्या हुआ इसको? ओ, डर है ये। देखो तो। ये देखो रे, ये देखो रे। ଇନ ହେଲା ଜଲା କରି ଟିକେ ଉଜାଲା ଦିଖତା। ସରସରୀ ହେ। କେନ୍ତା ହେଲା ରେ ନା ଉଡ଼ବା। ହଁ। ଗଲା। ଆରେ, ଏ ମା। ବୁଆ ଗୋ ରେ, ପଡ଼ି ପୁଡ଼ା ଗଲା ମଲୁ ରେ ବୁଆ। ଆରେ। ଯେ ରୁଷୁ ଭାଗଲା। ଏ ବୁଆ। ପୁରା? ହଁ, ଗୁଟେ ଏଟା। ତୁମେ ଜଲେଇ ନେବ ଯ। ବୁଝିଗଲ କି? ଏ ବୁଆ, ଏଟା ତ ଟିକେ ବାକି ଜଲିକି ଲିଭି ଗଲା ରେ। ଇ ବାବୁ! ଫାଟୁଛେ। ଓହୋ, ଉପରକେ ଯିବା ବୋଲୁଛ। ଏ ବୁଆ। आ जाओ, नीचे आ जाओ। କେନ୍ତା ଫାଟଲା ରେ ବୁଆ, ଡର ଲାଗି ଯାଉଥିଲା। ହେଁ? ଓ, କେତେ ଫାଟୁଛେ ଫଟକା ମାନେ ଯେ କହି ନାଇଁ ହେଲା। ଫୁସ୍କି ବାଲା, ଫୁସ୍କି। पापा, दो ठो मेरे को दो ना। ଏ ନା ଯ ରେ। ନା ଫଟୋ ହେନ୍ତାଟା। ଏ ନିନି, ଆଦ୍ ଉଦା ଜଲି ଯିବା ଲୋ। ଏ, ସେ ଲମା ଲମିଟା ଆନଲେ ହେବା। ଓ, ସେ ତ, ଏ, ସେ କଣ ଆନବା? ଛୁରଛୁରି ତ। କେନ୍ତା ସୁରସୁରି ଆଜେ ଅନ୍ କରି ଜଲବାର ବି ନାଇଁ। ଫୁରଫୁରାଉଛେ ସୁରସୁରିଟା। लाल वाला सुरसुरी लाएंगे, कितना मस्त जलेगा। लाल लाल। ପୁରା ଟିକେ ଟିକେ ହଉଛେ, ଏଇଟା ଭଲସେ ନା ଜଲବା। बेकार। बेकार है। और वो भी दो डब्बा, तीन डब्बा लाए हैं। हट। जलेगा, दूर ही रहो, जलेगा। ଇ ବୁଆ। जला, नहीं जला। हाँ, जला अब। भागो। अरे, ये कैसे जल रहा है? खत्म। अच्छा लगा? सुरसुरी, सुरसुरी। सुरसुरी। जला। इसको पूछते हैं क्या? पूछते हैं। ଦେଖ ରେ, ଦେଖ, କୁଚିନି ଓ, ରମି କୁଚିନି ମି। ଭଲ ଲାଗେନି ରେ। नहीं हुआ। एक बार। नहीं हुआ। यूट्यूब पे देखेंगे। पापा, आग कब जलेगा? रुक ना, ये पूरा होगा तभी तो। ऐसे ही आग जलता है? और घुसाओ। हुआ जो। ତୁମେ ଧର। ନା ହେଇପାରବା। ले जलाओ। पकड़ मम्मी। वो बाहर है। यहाँ से। ଆକାଶ। ହଁ, ହେଲା ତ ବା। बस, हो, छोड़ दे। हम लोग तो पहली बार कर रहे हैं। वो लोग 200 जला रहे थे। बंद कर दो थोड़ा। ये गिरा। ହେଇଗଲା। छोड़, छोड़। ବୋଲଲା କି ନି, ଆଦମି ବୋଲଲା କି। टेढ़ा जा रहा है। जा, जा, ऊपर जा। ଜଲୁଛେ କି ନି ହୋ? ନାଇଁ ଯିବାର ଯେ। ଇଏ ବୁଆ, ଇଏ ତ ପଲେଇ ଯାଉଛି ଯେ ହୋ। ଗଲା, ଗଲା, ଗଲା। ଇଏ। ଗଲା ରେ, ଗଲା। ଓ, କେତେ ଉପରକେ ଯିବା ଯେ। ଆଶା କରୁଛେଁ ଆପଣମାନଙ୍କୁ ଦିୱାଲୀର ଭିଡ଼ିଓଟା ଭଲ୍ ଲାଗିଥିବା କହିକିରି। କେନ୍ତା ଲାଗଲା ଯେ ଆପଣମାନେ କମେଣ୍ଟ ବକ୍ସରେ ବତାବେ, ଆଉ ଲାଇକ୍ ସେୟାର କରବାର୍ ଲାଗି ଆପଣମାନେ ବିଲକୁଲ ବି ନା ଭୁଲବେ ସାଙ୍ଗମାନେ। ଆମର ଚ୍ୟାନେଲ୍ ଯଦି ଆପଣମାନେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଉ ପାଖରେ ଥିବା ବେଲ୍ ଆଇକନ୍ର ଅଲ୍କେ ପ୍ରେସ୍ କରବାର୍ ଲାଗି ବିଲକୁଲ ବି ନା ଭୁଲବେ। ତ ଏଇଟା ଦିୱାଲୀର କିଛି ଫଟୋ ଯେନ୍ଟା ଆମେ ହେଇଥିଲୁ ସବେ, ଆଉ ଗୁଟେ ଫ୍ୟାମିଲି ଫଟୋଟେ ନା ହେଇପାରିଲୁ ନା ହଡ଼ବଡ଼ିରେ। ତ ମୋର୍ ରୋଷେଇ ସେ ଭିଡ଼ିଓକେ ଦେଖବାର୍ ଲାଗି ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ତ ଫିର୍ ଗୁଟେ ନୂଆ ଭିଡ଼ିଓରେ ଦେଖା ହମା ସାଙ୍ଗମାନେ, ସେତେବେଲେ ରହିଲି, ଜୁହାର, ଜୟ ମା ସମଲେଇ, ଜୟ କୋଶଲ।